ଯେନ୍ମାନେ ଗ୍ରାଜୁଏସନ୍ କରିଛନ୍ କିମ୍ବା ଯେନ୍ମାନେ ଚାକିରି କରବାର୍ ମୁଡ଼େ ଅଛନ୍, ଯେନ୍ମାନେ ଚାକିରି କରବାର୍ ଲାଗି ଚାହୁଁଛନ୍, ମାନକର୍ ଲାଗି ବଡ଼ ଖୁସି ଖବର ଏ ଯେ OSSC, ଯେନ୍ଟା କି OSSC Odisha ଗଭର୍ନମେଣ୍ଟ ତରଫରୁ ଅଲରେଡ଼ି ବାହାରିଛେ। Odisha Staff Selection Commission, Subordinate Staff Selection Commission ତରଫରୁ ଅଲରେଡ଼ି ରେଭିନ୍ୟୁ ଇନ୍ସପେକ୍ଟର ଲାଗି ଯେନ୍ଟା ପୋଷ୍ଟ ମାନେ ବାହାରି ସାରିଲାନ, ସେଥିର ଲାଗି ଆଡଭର୍ଟାଇଜମେଣ୍ଟ ହେଇ ସାରିଲାନ। ତ ଆପଣମାନେ ଦେଖିପାରୁଥିବେ, ଇଟା ଦେଖୁନ୍, 22 ଜୁନ୍ 2021ରେ ଅଲରେଡ଼ି ନୋଟିସଟା ବାହାରି ସାରିଲାନ ଯେ ରେଭିନ୍ୟୁ ଇନ୍ସପେକ୍ଟର ଲାଗି ଆପଣମାନେ ଆପ୍ଲାଏ କରିପାରିବେ, ଯାହାର ପୋଷ୍ଟ ସଂଖ୍ୟା ହଉଛେ 586ଟା ପୋଷ୍ଟ। ତ ଆପଣମାନଙ୍କୁ ମୁଇଁ ଭିଡ଼ିଓରେ ବତାମି ଯେ ଆପଣମାନେ କେନ୍ତେ କରି ଆପ୍ଲାଏ କରବେ, କେନୁ ଅନଲାଇନ୍ ଷ୍ଟାର୍ଟ ହଉଛେ, କ୍ୱାଲିଫିକେସନ୍ କାଣା ମାଗିଛେ, ଆଉ କେନ୍ ବେସିସ୍‌ରେ ଆପଣଙ୍କର ସିଲେକ୍ସନଟା ହେବା। ଆଜ୍ଞା ଜୁହାର, ମୁଇଁ ନିରଞ୍ଜନ ଓ ଆପଣମାନେ ଦେଖୁଛନ୍ ଟେକ୍ ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲର ଆଉ ଗୁଟେ ଜବ୍ ଅପଡେଟ୍ ଭିଡ଼ିଓ। ତ ଚାଲୁନ୍, ଭିଡ଼ିଓର ପୁରା ଡିଟେଲ୍ସ ଜାନମା। ତ ଆପଣମାନେ ଦେଖିପାରୁଥିବେ, ଓଡ଼ିଶା ସବଅର୍ଡିନେଟ୍ ଷ୍ଟାଫ୍ ସିଲେକ୍ସନ୍ କମିଶନ, ଓଡ଼ିଶା ଅଧସ୍ତନ କର୍ମଚାରୀ ଚୟନ ଆୟୋଗ, ଯେନେ ଦେଖୁନ୍ ଆଜିର ବାହାରିଛେ 22/6/2021ରେ, applicants are invited online for the recruitment to 586 number of district cadre post of revenue inspector on contractual basis in various district establishment under Revenue and Disaster Management Department of Odisha Government. ତ ଦେଖୁନ୍ ଆପଣମାନେ, ଇଟା ଅଲରେଡ଼ି ପୋଷ୍ଟର ଆପ୍ଲାଏ କରବାର୍ ଲାଗି ବି ବାହାରଲାନ ନୋଟିସଟା। ତ ପୋଷ୍ଟ ସଂଖ୍ୟା ହଉଛେ 586ଟା ପୋଷ୍ଟ, ଯେନ୍ଟା କି ଆପଣ କଣ୍ଟ୍ରାକ୍ଚୁଆଲ ବେସିସ୍‌ରେ ହିଁ କରବେ। ଆଉ ଯେନ୍ଟା କି ଆପଣଙ୍କର ଅନଲାଇନ୍ ଷ୍ଟାର୍ଟ ହଉଛେ, ଦେଖିପାରୁଥିବେ, ଅନଲାଇନ୍ ଷ୍ଟାର୍ଟ ହଉଛେ 24/6/2021ରୁ 23/7/2021। ତାରପରେ ଦେଖୁନ୍, ପେମେଣ୍ଟ ବି 24/6/2021, 23/7/2021ରୁ ହଉଛେ। ସବମିସନ୍ ଯେନ୍ ଆପ୍ଲିକେସନ୍ ଫର୍ମ ଅଛି, ସେଟା ସବମିସନ୍ ଡେଟ୍ ହଉଛେ 24/6/2021 ଆଉ 30/7/2021। ତ ଆପଣ ସବମିସନ୍ ଅନଲାଇନ୍ ଆପ୍ଲିକେସନ୍ କରିପାରବେ, ଯେନେ ଅନଲାଇନ୍ ମୋଡ଼୍‌ରେ କରିପାରବେ, ଯେନ୍ଥିର ଅନଲାଇନ୍‌ଟା ଷ୍ଟାର୍ଟ ହଉଛେ 24/6/2021, ଯେନ୍ଥିର ବେସିସ୍ ହଉଛେ ଆମର ଅନଲାଇନ୍ ବେସିସ୍‌ରେ ଆପଣ ଆପ୍ଲାଏ କରିପାରବେ, କଣ୍ଟ୍ରାକ୍ଚୁଆଲ ବେସିସ୍ ଏ, ଯେନ୍ଟା କି ଦେଖୁନ୍, the details of district wise and categorized vacancy, scale pay, remuneration, age eligibility, other terms can available, will be available web the portal www.odisha, sorry, www.ossc.gov.in ରେ ହେଇଯିବା। ଯେନ୍‌ମାନେ ଇଣ୍ଟରେଷ୍ଟେଡ୍ ଅଛନ୍, ସେମାନେ ଆପ୍ଲାଏ କରବେ ବୋଲି ଇନୁ ଦିଆହେଇଛେ। ତ ସେଟା ଏବ୍ ତକ୍ ଅପଡେଟ୍ ନାଇଁ ହେବାର୍ ତାଲ୍, କାରଣ ଆଜିର ନୋଟିସଟା ବାହାରିଛେ, ଆଉ ନୋଟିସ ବାହାରଲା ପରେ ପରେ ମୁଇଁ ଆପଣମାନଙ୍କୁ ଏଇଟା ଦେଉଛେଁ ଅପଡେଟ୍‌ଟା। ତ ଆପଣମାନେ, ଏଇଟା ବହୁତ ବହୁତ ଖୁସି ଖବର ଯେ 586ଟା ପୋଷ୍ଟ ବାହାରିଛେ ଓ ଆପଣ ଏଇଟା ଆପ୍ଲାଏ କରିପାରବେ। ତ ରହୁଛେ, ଫିର୍ କିଛି ନୂଆ ଅପଡେଟ୍ ନେଇକରି ଆସମି, ଯେନ୍ଟା କି ରେଭିନ୍ୟୁ ଇନ୍ସପେକ୍ଟର ତରଫରୁ କେନ୍ସି ଯଦି ନୂଆ ଅପଡେଟ୍ ଆସୁଛେ, ଆପଣମାନଙ୍କର ଚ୍ୟାନେଲରେ ନେଇ ଆସମି। ତ ପ୍ଲିଜ୍ ଚ୍ୟାନେଲକେ ସବସ୍କ୍ରାଇବ୍ କରୁନ୍, ଭିଡ଼ିଓକେ ଲାଇକ୍ କରୁନ୍, ଭିଡ଼ିଓକେ ସେୟାର କରୁନ୍, ଆର୍ ଭିଡ଼ିଓର ଉପରେ ନିଜର ଭଲ୍ ଭଲ୍ କମେଣ୍ଟ ଦଉନ୍।